ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ତରଫରୁ ଆଉ ମୋର୍ ନାରୀ ପ୍ରୟାସ ପରିବାର ତରଫରୁ ବହୁତଟେ ଭଲ୍ ପାଇବାର ଏ। ଇଟା ଦେଖୁନ୍, ସକାଲୁ ସକାଲୁ ଆନି ଆସ୍ଲେନ ଖେତେ ଯେନ୍ ଖେଲେଇଥିସନ୍ ଚୁରିଆତି, ହେଥିର୍ ଝୁରି। ଆଉ କାହା କାହାକେ ଯଦି ଭଲ୍ ଲାଗ୍ସି ହେଲେ ଟିକେ କମେଣ୍ଟ କରବେ। ଆଉ ଇଟା କେଁ କେଁ ଝୁରି ଆନିଛେ ଟିକେ ବତାବେ ତ। ଅଧା ତ କହେସନ୍ ଗେତୁ ଅଛେ, ଖପ୍ସି ଅଛେ, ଆଉ କେଁ କାଣା ଅଛେ ଯେ ସବୁ ମିଶିକରି ସବୁ କିସ୍ମର୍ଟା ଅଛନ୍, ପ୍ରାୟ ବହୁତ୍ ମାନେ ପାଞ୍ଚ ଛଅ ପ୍ରକାରର୍ ଝୁରି ଅଛନ୍ ଇତି। ଆଉ ଇଟାକେ ଚୁଇଲ୍ ଥି ଭଜା ହେବା। ଚୁଲି ନ, ଆମେ ତ ଗାଁ ଗହଲି ଲୁକେ ସଭେ ଚୁଇଲ୍ ଥି ନ ୟୁଜ୍ କରସୁଁ, ଚୁଲି ଥି ସବୁ ରନ୍ଧା ବଢ଼ା ହେସି ଆମର୍। ଆଉ ଇଟା ତାୱା ବସେଇନେଲି ଆଉ ସେଥି ତେଲ୍ ଟିକେ ଦେଇଦେଲି। ଆଉ ତେଲ୍ଟା ଭଲ୍ କରି ମାନେ ତପିଯିବା ଆଉ ସେଥି ଆମେ ଏତକର ଝୁରିକେ ଛାଡ଼ିଦେମା। ଝୁରିଟାକେ ଇଟା ମାନେ ହେଣ୍ଡୁଆ ବେସାର୍ ଦେଇକରି ଭାଜ୍ବି କହୁନ୍ ମୁଇଁ। ଆଉ ଆପଣମାନେ ଯେନ୍ତା ଯେନ୍ତା ଖାଏସନ୍ ହେନ୍ତା ହିଁ ନ ଭାଜ୍ବେ। ବାକି ଏଛେନ୍ ଜାଡ଼୍ ମାସେ ହେଣ୍ଡୁଆ, ଯେନ୍ ନୂଆ ହେଣ୍ଡୁଆ ଆଉ ଇ ଝୁରି ଭଜା ଭଲ୍ ଲାଗ୍ସି। ମାନେ ଚୁଚୁଟାଲା ଟାଇପ୍ର କହୁନ୍, ଚୁଚୁଟାଲା ଟାଇପ୍ର କଲେ ଟିକେ ବହୁତ୍ ହି ଭଲ୍ ଲାଗ୍ସି। ଆଉ ଇଟା ମାନେ ବହୁତ୍ ସିମ୍ପଲ୍ ହି ଭଜା ହେବା ଇଟା, ମାନେ ହଲ୍ଦି ନୁନ୍ ଦେଇଦେମି ଏଥି। ହଲ୍ଦି ନୁନ୍ ଦେଇକରି ବେସାର୍ ଟିକେ ଦେଇନେମା। ବେସାର୍ ଟିକେ ଦେଇନେଲା ପରେ ସେଟା ଭଜା, ମାନେ ଟିକେ ସେନ ବେସାର୍ ଭାଜି ହେଲା ପରେ ସେଥିକର ହେଣ୍ଡୁଆ ଦେଇକରି ଭାଜ୍ମା। ଆଉ ଆପଣମାନେ ଯେନ୍ତା ଯେନ୍ତା ଭାଜ୍ସନ୍ ହେନ୍ତା ହିଁ ନ ଭାଜ୍ବେ। ବାକି ଇ ଝୁରିଟା ବହୁତ୍ ପ୍ରାୟ କମ୍ ମିଲ୍ସି, ମାନେ ଗାଁ ଗହଲି ଥି ପାଇପାରବେ କହ ଇଟା, ଟାଉନ୍ ମାନକେ ତ ହେନ୍ତା ନି ମିଲେ କହ। ଖେତ୍ ମାନକର୍ ଝୁରି ସାଙ୍ଗେ ସାଙ୍ଗେ ଆନ୍ଲାଟା ହେନ୍ତା ଜିଇଁଥିବେଟା କେନ ପାଏବେ ନା? ତ ଗାଁ ଗହଲି ଥି ଆମକୁ ପ୍ରାୟ ଏଛେନ୍ ଜାଡ଼୍ ମାସ୍ଟା ଆମେ ଇଟା ଖାଏମୁ କହୁନ୍। ଏନ୍ତା ବେସାର୍ ଦେଇନେବେ ଆଉ ସେଥି ହେଣ୍ଡୁଆ ଦେଇଦେବେ ଆଉ ତାର୍ ବାଦ୍ ସେଥି ଟିକେ ପାଏନ୍ ଟିକେ ଦେଇକରି ଲଟର୍ ପଟର୍ କରବେ ଆଉ ସେଟା ଖାଏବେ। ଆପଣମାନଙ୍କୁ କେନ୍ତା କେନ୍ତା ଲାଗ୍ସି ଏନ୍ତା ଝୁରି ଯେ ଟିକେ ବତାବେ ତ, ଭଲ୍ ଲାଗ୍ସି କି ନି ଲାଗେ ଯେ। ଆମେ ତ ଗାଁ ଗହଲି ଥି ସବୁବେଲେ ଏନ୍ତା ହିଁ ନ ରାନ୍ଧସୁଁ। ଆମର୍ ଆଉ କିଛି ଷ୍ଟାଇଲ୍ କିଛି ନି, ମାନେ ଏଥି ଆଉ କିଛି ତାକେ ମାନେ ଡିଜାଇନ୍ କରା ନି ଯାଏ କହୁନ୍, ଖାଲି ଏନ୍ତା ହିଁ ନ ଭାଜ୍ମୁ ଆଉ ଇଟା ହିଁ ନ ଖାଇଦେମୁ ଆମେ ଏଥି, ମାନେ ଶାନ୍ତି ଥି ଇଟା ଖାଇଦେମୁ କହୁ। ଆଉ ମତେ ତ ବହୁତ୍ ଭଲ୍ ଲାଗ୍ସି, ଆମର୍ ପରିବାର୍ ଥି ବି ଆମେ ସମସ୍ତେ ବହୁତ୍ ବଢ଼ିଆଁ ଇଟାକେ ବୁଝ୍ସୁଁ। ତ ଏଠାନେ ହେଇଗଲା ଆମର୍ ଝୁରି ହେଣ୍ଡୁଆ ଚୁଟଚୁଟା। ତ ଏଇଟା ଟିକେ ଗଲା ବାଦ୍ ଦେଖୁନ୍ ଏନ୍ତା ଦିଶୁଛେ। ଆଉ ବାବୁକେ ଏଠାନେ ଦେଇଦେଲିନ ଖାଇବାର୍ କେ, ସେ ଖାଉଛେ। ବାବୁ ଖାଇସାରିଲା ପରେ ଏତକର ମୁଇଁ ଖାଏମି। ଦୁହି ଲୁକ ଏକା ସାଙ୍ଗେ ହିନ ଖାଏସୁଁ ଯେ, ଏଇଟା ଟିକେ ଭିଡିଓ ଟିକେ କରିଦଉଛେଁ ବେଲେ ସେନୁ ଏତକର ମୁଇଁ ହିନ ଖାଇ ବସ୍ବି। ତ ଠିକ୍ ଅଛେ, ଫେର୍ ଦେଖା।